ତମେମାନେ ଯଦି ଏୟାରଟେଲ୍ର ସିମ୍ ୟୁଜ୍ କରୁଛ ବେଲେ ଇ ଭିଡ଼ିଓକେ ସ୍କିପ୍ ନି କରୁନ୍। ତ ଏୟାରଟେଲ୍ର ରିଚାର୍ଜ ପ୍ରାଇସ୍ ମାନେ ବଢ଼ବା ଲାଗି ଯାଉଛେ। ତ ଇ ଭିଡ଼ିଓ ମୁଇଁ ଦେଖାମି ଯେ କେତେ ଟଙ୍କା ବଢ଼ବା ଆଉ କେବେନୁ ଇଟା ଲାଗୁ ହେବା, ସବୁ ଡିଟେଲ୍ସରେ କହେମି। ତ ମୁଇଁ ଏଠାନେ ଗୁଟେ ଚାର୍ଟ ଏବେ ଦେଖାମି। ତ ଇ ଭିଡ଼ିଓକେ ପୋଜ୍ କରି କରି ଦେଖି ପାରବ। ତ ଇଠାନେ ଦେଖ, କରେଣ୍ଟ ପ୍ରାଇସ୍ ଦେଇଛେ ଆଉ ଗୁଟେ ନ୍ୟୁ ପ୍ରାଇସ୍ ଦେଇଛେ, ଯେନ୍ଟା କି 79 ଥିଲା, ସେଟା 99 ହେଇଯିବା। ଯେନ୍ଟା 149 ଥିଲା, ସେଟା 179 ହେଇଯିବା। ଯେନ୍ଟା 219 ଥିଲା, 265 ହେଇଯିବା। 249 ଥିଲା, 299 ହେଇଯିବା। ତ ଇଠାନେ ପୁରା ସବୁର ପ୍ରାଇସ୍ ଲଗଭଗ 20 ଟଙ୍କାରୁ 50 ଟଙ୍କା ତକ୍ ବଢ଼ବା ଲାଗି ଯାଉଛେ। ଯଦି ତୁମର ରିଚାର୍ଜ ସରିଯାଇଛେ ଆଉ ଏବେ ତକ୍ ଯଦି ରିଚାର୍ଜ ନି କରବା ବେଲେ ଇଟା ବେଷ୍ଟ ଟାଇମ୍ ଏ ରିଚାର୍ଜ କରି ପକ, ନିହେଲେ 26 ତାରିଖରୁ ଇ ପ୍ରାଇସ୍ ଲାଗୁ ହେଇଯିବା ଆଉ 20 ଟଙ୍କାରୁ 50 ଟଙ୍କା ଅଧିକା ଦେବା ଲାଗି ପଡ଼ବା। ତ ମତେ ଲାଗଲା ଯେ ଇ ଭିଡ଼ିଓଟା ବହୁତ ଇମ୍ପୋର୍ଟାଣ୍ଟ ହେ, ହେଥିର୍ ଲାଗି ଇଟା ଜଲ୍ଦି ଜଲ୍ଦି ବନଉଛେଁ। ଯଦି ତ ଯେନ୍ମାନେ ବି ଏୟାରଟେଲ୍ର ସିମ୍ ରଖିଛନ୍, ସେମାନଙ୍କୁ ଇ ଭିଡ଼ିଓ ସେୟାର କରିଦିଅ, ସେମାନେ ବି ଜାନୁନ୍ ଯେ ପ୍ରାଇସ୍ ବଢ଼ବା ଲାଗି ଯାଉଛି। ତୁମକୁ ଯଦି ଟେକ୍ ରିଲେଟେଡ୍ ଭିଡ଼ିଓ ମାନେ ଦେଖବା ଲାଗି ଭଲ୍ ଲାଗ୍ସି, ତ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। କାଏଁ ହେଲା ଯେ କି ମୁଇଁ ଟେକ୍ ରିଲେଟେଡ୍ ଭିଡ଼ିଓ ମାନେ ଏକା ବନାସି ଆଉ ଟ୍ୟୁଟୋରିଆଲ୍ ଭିଡ଼ିଓ ମାନେ ବନାସି। ତ ବହୁତ ଭଲ୍ ଭଲ୍ ଭିଡ଼ିଓ ଆସ୍ବା, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ରଖିଥ। Thank you for watching.